ନମସ୍କାର ଦର୍ଶକ ବନ୍ଧୁ, ଆପଣମାନକେ ମା ଦ୍ୱାସନୀ ଦଣ୍ଡ ନୃତ୍ୟ ତରଫରୁ ହାର୍ଦ୍ଦିକ ଅଭିନନ୍ଦନ ଆଉ ଶୁଭେଚ୍ଛା। ଆମେ ଆଜି ଯାଉଛୁଁ କେନ୍ ଗାଁ କି ଦାଦା? ଲୟତରା। କେସିଙ୍ଗା ପାଖର ଲୟତରା ଗାଁକେ। ଆଉ ଆମ ଆଜି ଦେଖି ପାରୁଥିବେ ନୂଆ ସେଟଅପ୍, ତୁମର ସାର୍ଟ ମାନେ ଆସିଛେ, ଆମ ଡ୍ରେସ୍ କୋଡ୍ ମା ଦ୍ୱାସନୀ ଦଣ୍ଡ ନୃତ୍ୟର। ଆଉ ଆଜି ବହୁତ ସୌଭାଗ୍ୟର ଦିନ ଯେ ମଙ୍ଗଳବାର ଦିନ ଆଜି ମାର୍ ପାଖକେ ଫେର୍ ଆସିଛୁଁ ଆମେ। ପହଲା ଦର୍ଶନ ମୁଡ଼ିଆ କରିଛୁଁ, ତାର୍ ପରେ ଯାଇକରି ଆମେ ଆସିଛୁଁ। ପିଲାମାନେ ସମସ୍ତେ ମିଲିମିଶି କରି ଅଛୁଁ। ଯାହା ବି ଏନ୍ତା ମତେ ଆଶା ବିଶ୍ୱାସ ଲାଗୁଛେ, ମାର୍ ଆଶୀର୍ବାଦ ଧର୍ମେ ପାର୍ଟିଟା ଆଗକେ ଚଲବା। ଆଉ ଅଡିଏନ୍ସ ମାନେ ତାଙ୍କ ଆମର୍ କଥା ତ ଜାଣି ପାରୁଥିବେ, ଆମର୍ ପାର୍ଟି ତରଫରୁ କେନ୍ତା ଚାଲିଛେ ଯେ। ଆଉ କିଛି ନାଇଁ ହେଲେ ବି ଦର୍ଶକ ବନ୍ଧୁ, ଆମର୍ ଏନ୍ତା ଆପଣମାନଙ୍କର ଆଶୀର୍ବାଦ ଆଉ ପ୍ୟାର ଦେଉଥିବେ। ଆଉ ଆଜି ଆସବେ, ଆଜି ଆସବେ କେନ୍ ଲୟତରାକେ, ଯେତେ ବି ଆଖର ପାଖର ମା ଦ୍ୱାସନୀ ଦଣ୍ଡ ନୃତ୍ୟକେ ଭଲ ପାଏସନ୍, ଆସବେ, ମଜା କର୍ମା, ମସ୍ତି କର୍ମା, ଏନ୍ଜୟ କର୍ମା। ଦର୍ଶକ ବନ୍ଧୁ, କିଛି ହେଲେ ଦୁଇ ପଦ ଆମର ମ୍ୟାନେଜର ଆଜ୍ଞା ଦୁଇ ପଦ କହେବେ। କହେବେ। ଜୟ ମା ଦ୍ୱାସନୀ କି। ଜୟ। ଦର୍ଶକ ବନ୍ଧୁ, ମୁଇଁ ଏଇ ମାର୍ ନାଁକେ ନେଇକରି ଏଖା ମୁଇଁ ପାର୍ଟି ଉଠେଇଥିଲି। ଆର୍ ଆଜି ମୁଇଁ ପିଲାମାନଙ୍କର ଲାଗି ଗୁଟେ ଡ୍ରେସ୍ କୋଡ୍ କରିଦେଲି, ଆର୍ ମାର୍ ପାଖକେ ଆନିଛେ ମନ୍ଦିରକେ। ଏଇଟା ହେଲା ଆମର୍ ଦେଖୁନ୍ ଇଜଗାଁ ମା ଦ୍ୱାସନୀଙ୍କର ମନ୍ଦିର। ଆରୁ ଇନେ ଦଶହରା ଟାଇମ୍ରେ ବହୁତ ବଡ଼ ଯାତ୍ରାଟେ ହେସି, ଯେନ୍ଟା କି ସିନ୍ଧେକେଲାରୁ ବରାତି ଆସନ୍ ଇନକେ। ଆଉ ବହୁତ ବଢ଼ିଆ ଯାତ୍ରା ହେସି, ଆପଣମାନେ ଦେଖି ଆସଲେ ବି ପାରବେ, ଦେଖି ଆସବେ ଆସନ୍ତା ବର୍ଷେ। ଆରୁ ଜଷ୍ଟ ଇ ମନ୍ଦିରରୁ 2 କିଲୋମିଟର ମୋର୍ ଘର ସିଲଣ୍ଡା, ଯେନ୍ଟା କି। ଆଉ ମାର୍ ନାଁରେ ପାର୍ଟି ଯେହେତୁ ଚଲେଛେ, ମାନେ ମାର୍ ପାଖକେ ଆସିକରି ଆଶୀର୍ବାଦ ନେବାର୍ ଲାଗି ଆସିଥିଲି। ଆଜି ଯାଉଛେଁ, ଆଜି ଠାରୁ ମୋର୍ 6 ତାରିଖ ତକ୍ କଲ୍ ଅଲରେଡ଼ି ହେଇଛେ, ବାକି ତ ଆଡ଼ଭାନ୍ସ ପତର୍ ନାଇଁ ହେବାର୍ ତା। ଆର୍ 6 ତାରିଖ ତକ୍ ମୋର୍ କଲ୍ ଅଛେ, ଡେଲି ମୁଇଁ ଅପଡେଟ୍ ଦେମି ଆପଣମାନକେ। ଆଜି ଆମେ ଯାଉଛୁ କେସିଙ୍ଗା ପାଖର୍ ଲୁଏତରା, କାଲି ଅଛେ ଆମର୍ ହାତୀବନ୍ଧା, କଳାହାଣ୍ଡି ଗୁଲାମଣ୍ଡା ହାତୀବନ୍ଧା, କାଲକର୍ ଅପଡେଟ୍ ଫିର୍ ଦେମି। ସେନର୍ ଲାଗି ଆଖର୍ ପାଖର୍ ଯେତେ ମା ଦ୍ୱାସନୀ ଦଣ୍ଡ ନୃତ୍ୟକେ ଭଲ୍ ପାଉଥିବା ଦର୍ଶକ ବନ୍ଧୁମାନେ ଆଖର୍ ପାଖର୍ ଯଦି ଅଛନ୍ ବୋଇଲେ ଦେଖି ଆସବେ। ଆଜି ଭଲ୍ କରି ଭଲ୍ ଏନ୍ଜୟ କରବେ, ଭଲ୍ ଭଲ୍ ଗୀତ ପତ୍ର ଯେନ୍ କି ମୋର୍ ସାଙ୍ଗେ ମୋର୍ ସୁଦାସ ରାଧା ଅଛନ୍, ଆପଣମାନେ ଉଣା ଅଧିକ୍ ଜାଣିଥିବେ ସୁଦାସ ରାଧାକେ, ସୂର୍ଯ୍ୟମଣି କୃଷ୍ଣ ଅଛନ୍, ଦିଲବାଲା ଢୁଲିଆକେ ତ ଆପଣମାନେ ଭଲ୍ କରି ଜାନିଥିବେ। ସେମାନେ ତ ଆଗଲିର୍ କଲାକାର, ମୁଇଁ ତ କାଲି ପାର୍ଟି କଲା ଭଲିଆ କରିଛେଁ। ସେନର୍ ଲାଗି ଆର୍ କାଣା କହେମି, ଡେଲି ଅପଡେଟ୍ ଦେହବା। ନମସ୍କାର। ଆଉ ଦର୍ଶକ ବନ୍ଧୁ, ଆପଣମାନେ ଯଦି ମା ଦ୍ୱାସନୀ ଦଣ୍ଡ ନୃତ୍ୟକେ ଦେଖବାର୍ ଲାଗି ପାଇବେ ବେଲେ ବେହେରା ଟିଭିକେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ ଏବଂ ସବସ୍କ୍ରାଇବ୍ କରବେ। ତାର ସାଙ୍ଗେ ସାଙ୍ଗେ ଦିଲବାଲା ଢୁଲିଆ ଅଫିସିଆଲକେ ଦର୍ଶକ ବନ୍ଧୁ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ ଆର୍ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଦର୍ଶକ ବନ୍ଧୁ, ସମସ୍ତଙ୍କୁ ପ୍ୟାର ଭର ନମସ୍କାର। ଜୟ ମା ଦ୍ୱାସନୀ କି। ଜୟ ମା ଦ୍ୱାସନୀ କି। ଜୟ। ଜୟ ମା ଦ୍ୱାସନୀ କି। ଜୟ।